ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଜି ହଉଛେ ନୂଆ ବର୍ଷ, ସମସ୍ତଙ୍କୁ ମୋର୍ ତରଫରୁ ହାପି ନ୍ୟୁ ଇୟର୍। ସମସ୍ତେ ଭଲରେ ଥାନ୍ତୁ, ଏଇ ବର୍ଷଟା ସମସ୍ତଙ୍କ ପାଇଁ ଭଲ୍ ଯାଉ। ଆଉ ଦେଖ, ଆଜି କେତେ କୁହୁଡ଼ି ପୁରା ଧରିଛେ ଯେ ପୁରା ଯିଆଡ଼େ ବି ସମସ୍ତେ ଯିଏ ବି ଯେନ୍ତା ଭୁଜି କରି ଯାଉଛନ୍, ବୁଲି ଯାଉଛନ୍, ଦେଖିକି ଯିବେ। କାହିଁ ଲାଗିଲା ଏନ୍ତା କୁହୁଡ଼ି ହେଇଛେ ନା, ଗାଡ଼ି ମଟର କେତେ ପୁରା କାଁ ହଉଛେ। ଭଗବାନ ନାଇଁ କରୁନ୍ କାହା ବି ଆଜି ନୂଆ ବର୍ଷର ଦିନେ କାହାର ଇଏ ହଉ। ତ ଦେଖି ଚାହିଁକି ସମସ୍ତେ ଯିବେ। କୁହୁଡ଼ିଟା ଯେନ୍ କୁହୁଡ଼ି ହଉଛେ ପୁରା, ଆଗରୁ କିଏ ଆସୁଛେ ବି ଦେଖା ନାଇଁ ଯାଏ, ତ ହେଟା ବେଶୀ ଡେଞ୍ଜର। ତ ଦେଖିକି ଯିବେ ସମସ୍ତେ ଭୁଜି ଭୁଜା କରି। ତ ମୁଇଁ ଉଠଲି ନ, ବାବୁ ବି ଉଠି ପଡଲାନ। ତା କାଣାଙ୍ଗା ମୁଇଁ ଏଇଟା ଭିଡ଼ିଓ କରବାର୍ ଲାଗି ବାହାରକେ ପଲେଇ ଆସିଲି, ତ ସେ ବି ମୋର୍ ସାଙ୍ଗରେ ଭିତରେ ବସିକି କରବି ବୋଲି କରେ ନାଇଁ ଦେଲା। ସେ ମୋବାଇଲ ଢଲେଇ ଦେଲା, ଇଏ କଲା ବୋଇଲେ ମୁଇଁ ବାହାରକେ ପଲେଇ ଆସିଲି, ସେ ବି ମୋର୍ ସାଙ୍ଗରେ ହେଟା ପଲେଇ ଆସଲାନ। ଆଉ ଆମେ ଉଠଲୁ ନ, ମା ପୁଅ କେତେବେଲେ ଉଠଲୁ ନ ଯେ ବସିଥିଲୁ, କୁହୁଡ଼ି ଲାଗି କ୍ୟାଁଡ଼େ ଯିବ। ହେଥିର୍ ଗୁନୁ ଏଇଟା ଯେନ୍ତା 6:30, 7ଟା ବାଜିଗଲାନ। 7ଟା ଯେନ୍ତା ବାଜିଲା, ଏଇଟା ବାହାରକେ ଆସିଲେ ମୁଇଁ ଭିଡ଼ିଓ ଟିକେ କରସି ଆଜି ନ୍ୟୁ ଇୟର୍ଟା ସମସ୍ତଙ୍କୁ, ମୋର୍ ସାଙ୍ଗମାନଙ୍କୁ ଜଣାସି ବୋଲି ଭାବିଲି। ଯେନ୍ତା ଆସିଲି, ସେ ବି ହେଟା ମୋର୍ ସାଙ୍ଗେ ସାଙ୍ଗେ ପଲେଇ ଆଇଲା। ବାବୁ, ଆ ତ, ଆ ତ ବାବୁ, ଆ, ହାପି ନ୍ୟୁ ଇୟର୍ ଟିକେ କହିଦେବୁ ସାଙ୍ଗମାନଙ୍କୁ। ଆ, ହାପି ନ୍ୟୁ ଇୟର୍ ଟିକେ କହିଦେବୁ, ଆ, ଆ। ଆମର୍ ଚଗଲାକ କାଁ କରୁଛେ? ହାଏ କରିଦେ ବାବୁ, ହାଏ କରିଦେ। ଏ ରେ ତ ହାଏ କରିଦେ। ସକାଳୁ ସକାଳୁ ସେ ଖେଲବାରେ ସ୍ୱେଟର ପିନ୍ଧେଇଦେଲି, ସ୍ୱେଟର ଫିକିଦେଲା, ନାଇଁ ପିନ୍ଧା ବଇଲା। ମା ଖୁଲ, ମା ଖୁଲ କରୁଛେ। ହାଏ କରିଦେ ପୁଅ, ହାଏ କରିଦେ, ହାଏ କରିଦେ, ହାଏ କରିଦେ। ଆଚ୍ଛା, ମୌନ ବ୍ରତ କରିଛ ବୋଧେ। ଆଉ ହାପି ନ୍ୟୁ ଇୟର୍ କହିଦେ ଏ ପୁଅ। ନାଇଁ କହୁ, କାହାକେ ନାଇଁ କହୁ। ନମସ୍କାରଟେ ହେଲେ କରିଦେ ବାବୁ, ଏ ବାବୁ, ପୁଅ, ଆୟାନ, ଆୟାନ, ମୁଇଁ ଯାଉଛେଁ ଦେଖ, ମୁଇଁ ଯାଉଛେଁ। ନମସ୍କାରଟେ କରିଦେ ବାବୁ, ନମସ୍କାରଟେ କରିଦେ। ସେ ନାଇଁ ଶୁନବାକୁ ଆଜି କାହାର କଥା। ଦେଖୁନ୍, ପୁରା ସୂର୍ଯ୍ୟ କେତେ ଉଦୟ ହେଇଛନ୍ ଯେ ପୁରା କୁହୁଡ଼ି ଲାଗି ଇଏ ନାଇଁ ହେବାକ, ଜଣା ବି ପୁରା ନାଇଁ ଯିବାକ। ପୁରା କେତେନି କେତେ କୁହୁଡ଼ି କରିଛେ, କାଣା ଏନ୍ତା କୁହୁଡ଼ିରେ କିଆଡ଼େ ବୁଲି ଯିବେ ବଲବ କି କାଣା, ଏତେ ସକାଲୁ କିଆଡ଼େ ଯିବେ ବଲବ। ଆଉ ଆମେ କେ ଜାନେ କିଆଡ଼େ ଯିମୁ କି ନାଇଁ ଯେ କେ ଜାନେ, ନୁହେଁ ଠିକ୍ ହୁଏ ତାଲି। ବାବୁକୁ ଥଣ୍ଡାରେ କାଣା ଧରିକି ଯିବ ପୁରା କିଆଡ଼େ। ସମଲେଇ ମନ୍ଦିର ଆଡ଼େ ଯାଇକି ଆମର୍ ଘର ଆଡ଼ୁ ବୁଲି ବୁଲାକିରି ଆସ୍ମୁ ବୋଲଛୁଁ। ଇ ସମଲେଇ ମନ୍ଦିର ବୋଲଛୁଁ, ସରି, ମେଟାକାନୀ ମନ୍ଦିର ଆଡ଼େ ଯିମୁ ବୋଲଛୁଁ। ଦେଖୁ କାଁ ହଉଛେ ଯେ, ଗଲେ ତ ମୁଇଁ ଭିଡ଼ିଓ ପୋଷ୍ଟ କରବି, ଦେଖିପାରିବେ। ଦେଖୁନ୍, ଏଇଟା ବାବୁ ଆମର୍ ଯେନ୍ ତାର୍ ପେଣ୍ଟ ପକେଇ ଦେଇଛେ, ତାର୍ ବଲ୍ ପକେଇ ଦେଇଛେ ବି, ହେନେ ହେଦେ ପଡ଼ିଛେ ତାର୍ ବଲ୍ ଏଦେ। ସବୁ ଜିନିଷ ଏପଟ ସବୁ ଡେଗାଇ ଦଉଛେ, ସବୁ ଡେଗାଇ ଦଉଛେ। ତ ହାପି ନ୍ୟୁ ଇୟର୍ ଜଣାବା ଲାଗି ହିଁ ମୁଇଁ ଆଜି ଏତେ ସକାଲୁ ଭିଡ଼ିଓ ବ୍ଲଗ୍ଟା ଷ୍ଟାର୍ଟ କରିଦେଲି। ଆଉ ଆଜି ଏଇ ଭିଡ଼ିଓଟା ସମସ୍ତଙ୍କୁ ଭଲ ଲାଗିଥିବା ତ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆର୍ ମୋର୍ ଚ୍ୟାନେଲ୍ ଯଦି ନୂଆ ଅଛନ୍ ତ ବି ସବସ୍କ୍ରାଇବ୍ କରିଦେବେ। ରହିଲି, ବାଏ ବାଏ, ହାପି ନ୍ୟୁ ଇୟର୍ ସମସ୍ତଙ୍କୁ ଆଉ ଥରେ।